ଆମର୍ ଗାଡ଼ି ନାଇଁ ଚୁକୁଛେ ନା। ଦୁଇ ଗିୟର, ଦୁଇ ଗିୟର ବାବା, ଦୁଇ ଗିୟର, ଦୁଇ ଗିୟର ନା। केंद्रीय विद्यालय। ओ, केंद्रीय विद्यालय में पढ़ते हो? कौन सा स्टैंडर्ड? एक। वन। ଓ ହେ ଗାଇସ୍, ମୁଇଁ ଆପଣମାନଙ୍କ ପିଆରା ଫରଜନାଲ ବ୍ଲଗର। ଆଶା କରୁଥିମି ଆପଣମାନେ ବହୁତ ଖୁସିରେ ଥିବେ, ମୁଇଁ ବି ଭଲରେ ଅଛେଁ। ଟିଟଲାଗଡ଼ ପାଖାପାଖି ଗାଁ ଗଟକେ ଆଇଥିସୁଁ, ହେନ୍ତା କାମ ଗୋଟେ ଥିସି ନା। ତ ଟିଟଲାଗଡ଼ ପାଖାପାଖି ଆଇଥିମୁ ଆର୍ ଟିଟଲାଗଡ଼ ଟିକେ ନାଇଁ ବୁଲମୁ, ଏନ୍ତା ତ ହେଇ ନାଇଁ ପାରେ। ଆଉ ଆଦିୟୋଗୀ ଟେମ୍ପୁଲ ତ ଦେଖବାଟା ବାଧ୍ୟ ଆକା। ଟିଟଲାଗଡ଼ ଏତ୍କି ପାଖାପାଖି ଆଇଥିମୁ ଆର୍ ଟିଟଲାଗଡ଼ ଆଦିୟୋଗୀ ଟେମ୍ପୁଲ, ତାପରେ ଶିବ ମନ୍ଦିର, I love Titlagarh, ଯେନ୍ଟା କି ପାର୍କ ଅଛେ, ଇ ଏତ୍କି ସାରା ଯେନ୍ ପ୍ଲେସ୍ ଅଛେ, ପୁରା ଫେମସ୍ ଫେମସ୍ ପ୍ଲେସ୍, ହେ ଫେମସ୍ ପ୍ଲେସ୍ ନାଇଁ ବୁଲି କରି ଘରକେ ଯିମୁ, ଏନ୍ତା ତ ହେଇ ନାଇଁ ପାରେ। ତ ଚାଲ ଗାଇସ୍, ବୁଲି ଯିମା ଟିଟଲାଗଡ଼। ହଁ, ଦ ଇପିକ୍ ବାହାରୁଛେ ଯେ ଏବେ। ଦ ଇପିକ୍ ବାହାରୁଛେ ଦୁଇଟା ମିଶେଇ କରି। ଗାଇସ୍, ଇଟା ଛୋଟିଆ ପାର୍କ ଗୁଟେ ଆଇଛୁ, ଯେନ୍ଟା କି ଆମର I love Titlagarh ଲେଖା ହେଇଛେ ଯେନ୍ଟା କି। ତ ସେନେକେ ବର୍ତ୍ତମାନ ପହଞ୍ଚି ଯାଇଛୁ ଆମେ। ଆଉ ଟିକେଟ୍ କଲୁ, ଦୁଇ ଲୋକଟା 5-5 ଟଙ୍କା ନେଲା, 10 ଟଙ୍କା ନେଲା। ଆଉ ଦେଖିପାରୁଥିବେ, I love Titlagarh ଏଇଟା ଲେଖା ହେଇଛେ। ପିଆରା ପିଆରା ଲାଗୁଛେ, ବହୁତ ସୁନ୍ଦର ଲାଗୁଛେ। ଆରୁ ଯେନ୍ କୋକୋ ପାନା ଲଗେଇଛେ କି ନାଇଁ, ମସ୍ତ ଦିଶୁଛେ, ମତେ ତ ଭଲ ଲାଗଲା ଏଟା। ଆଉ ଚାଲ, ମୁଇଁ ଟିକେ ତମକେ ଦେଖଉଛେ ପରିବେଶ କେନ୍ତା ଅଛି, ଚାଲ। ହଁ, ଏରକା ସବ୍ ଭିଡିଓ ବନାବୋ ନା। बेटी, तुम्हारा नाम क्या है, बोलो? निहारिका। निहारिका? हाँ। ओ, बहुत अच्छा नाम है। कौन सा स्टैंडर्ड में पढ़ते हो? केंद्रीय विद्यालय। ओ, केंद्रीय विद्यालय में पढ़ते हो? कौन सा स्टैंडर्ड? एक। वन। ओ, तुम्हारा LKG, UKG खत्म हो चुका है? मुझे पता है। मुझे जानते हो क्या? नहीं? हाँ, मेरा ब्लॉग देखना, ओके? फरजाना ब्लॉगर, क्या? फरजाना ब्लॉगर। बोल के दिखाओ। फरजाना ब्लॉग। हाँ, ऐसे बोलना, ओके? तुम्हारा वीडियो मैं छोड़ दूंगा। ହଁ। ଝୁଲୁ କେତେ ବାବା, ଏବେ ବର୍ତ୍ତମାନ ଝୁଲୁଛନ୍। ହଁ। ଝୁଲାମି କେତେ ଓକେ? ଝୁଲେ। ହଁ। ଚୁକିଛେ, ଦେଖାଲି ନା। ଏବେ ସୁଟିଂ କରୁଛେ ରେ ବାବା। ମଜା ଲାଗୁଛେ। ବାବା ଝୁଲୁଛନ୍ ଇ ପାଖେ। ଏଇ ବାବା, ବାବା, ଦେଖ ରେ ବାବା। ଆରୁ ବର୍ତ୍ତମାନ ଇନା ଟିକେ ଚୁକି ଦେଖମା, ମୁଇଁ ଟିକେ ଚୁକି ଦେଖସେ। ଓରେ ବା, ମୁଇଁ ସାନ ବେଲେ ପାଖେ ଅଙ୍ଗନବାଡ଼ି ବେଲେ ଏନ୍ତାଟା ଭୁଗିଥିଲି, ଆରେ ବେଲେ ଭଗବାନ। ହେନେ ସରଲା, ନାଇଁ ଭାଙ୍ଗେ ତ, ଲୁହାଟା ତ ହେଟା। ହଁ, ଚାଲ ନାଇଁ ଭାଙ୍ଗେ, ମୁଇଁ ଟିକେ। ଭିଡିଓ ଏନ୍ତି କରମି କି ଆଲଟୁ କରମି? ଗାଇସ୍, ସାନ ବେଲେ ମୁଇଁ ଅଙ୍ଗନବାଡ଼ି ପଢୁଥିଲି, ମୁଇଁ ତ LKG, ଫୁଲକେଜି ନାଇଁ ପଢ଼ବା, ସତ୍ କଥା କହି ବୋଲେ। ଲେକିନ୍ ବୁକ୍ ମାଠି ମାରେ। ଇଏ କାଦ ହେଇଛି, କେନ୍ତା କଥା? ନୁନି ଉଠ, ଉଠ। ନୁନି ଘୁଚା ତାରେ। ଏ ପ୍ଲାଷ୍ଟିକଟା କାଁ? ଏ ବନେଇ ଝୁରେ ବା ଭାଙ୍ଗସି ରେ। 5 ଟଙ୍କା ଜାଗା ନାଇଁ। 5 ଟଙ୍କା ଜାଗା ନା ଘେଲେ ଆସୁ। ଚାଲ ନୁନି, ସରଲା। ହ୍ୟାଲୋ, ଦେଖିପାରୁଥିବ କେତେ ସୁନ୍ଦର ଦିଶୁଛେ ନଜାରା। ଆମେ ହିଆଡ଼େ ନାଇଁ ଯିବ, ହେ ଓଡ଼ିଆ ଲେଖା ହେଇଛେ ଯେ, ଲଭ୍ ଟିଟଲାଗଡ଼ ଲେଖା ହେଇଛେ, ହିଆଡ଼େ ହିଁ ଆସଲୁ ଆମେ। ବାଥରୁମ୍ ଗୋଟେ ଢୁକମୁ ବଲା। ହଗଲା ହେଲା ଦିନୁ ବନ୍ଦ ଅଛି। କେନ୍ ଲକ୍ ମାରିଦେବା ହୋତା। ମରା ହେଇଥିଲା। ତାଲା ଖୋଲି ଦେଇଛନ୍ ଲାଗୁଛି। ଆରେ ପିଲା ଲୋକ ମାନେ ସବୁ ଆରେ ପୁରା। ତ ଗାଇସ୍, ପାର୍କ ଟିକେ ବୁଲନୁ, ବହୁତ ଭଲ ଲାଗଲା। ଆଉ କାଣା କମି ତା ଦେଖୁଛ, ପୁରା ମାଛ ଧରୁଛନ୍ ଖୁବ୍ ଖତରନାକ, ପୁରା ବନ ବୋଲେ ଏଟା ସାଗର ଯେନ୍ଟା ଅଛେ ପୁରା ଏଇନେ ଦେଖୁଥିବ କେତେ ଧରୁଛନ୍। ଆରୁ ବହୁତ ଭଲ ଲାଗୁଛେ, ଆରୁ ଫୁଲ୍ ମାନେ ତ ବହୁତ ଖତରନାକ ଦିଶୁଛେ, ଦେଖି ପାରୁଥିବ। ଭଲ୍ ସଜା ଯାଇଛେ, ଏକ ନମ୍ବର ଲାଗଲା ଆସିକରି। ଆରୁ ଚାଲ ଗାଇସ୍, ଏବେ ବୁଲି ଯିମା ଆମେ ଆଦିୟୋଗୀ ଟେମ୍ପୁଲ, ଯେନ୍ଟା କି ବହୁତ ଫେମସ୍ ଅଛେ, ବର୍ତ୍ତମାନ ଆଖା ବନା ଯାଇଛେ। ତ ଚାଲ ବୁଲି ଯିମା। ତ ଗାଇସ୍, ବର୍ତ୍ତମାନ ଖେଟି ଗଲୁ ନା ଆମେ। କେନ୍ତା କି ବନା ଯାଇଛେ, ସବୁ ବନ୍ଧ ପାଖେ ବନା ଯାଇଛେ ନା ବବା। କେନ୍ତି ରେ ବବା? ଦେଖି ପାରୁଥିବ ସିନେରୀ କେନ୍ତା ଅଛେ। ହେ ପାଖ ଅଛେ କେଁ? ଏଟା ନାଇଁ ସେ ବବା। କେନେ, କେତେଟା ମନ୍ଦିର ଅଛେ? ହେଟା ଗୋଟେ ମନ୍ଦିର। ମନ୍ଦିର ତ ଗଦା ହେଇଛେ ରେ। କେନ୍ ମନ୍ଦିର ବୋଲୁଛୁ? ଯୋଉ ଟିକେ ଦେଖବା। ଓଏ! ଏ, କେନ୍ତି ଅଛେ? ହର ହର ମହାଦେବ। ନାଇଁ ଦେଖିଛେ ରେ ଏଟା। ଏଟା ସେ ଇନା ଅଛେ, ଜାନଛୁ ବାବା? କେନ୍ ଅଛନ୍ ଏଟା? ଓ, ସେ ଗୋଟେ ରେପ୍ କେସ୍ ହେଇଛେ। ହଁ, ଥା, ଥା, ଥା। ଥା ରେ ବର, ମୁଇଁ କରିଦେସି। ଚାଲ୍ ଯିମା। ଗାଇସ୍, ଏଟା ବର୍ତ୍ତମାନ ଯାଉଛୁଁ ଏଟା। ଏଟା ଦେଖିପାରୁଥିବ। ହର ହର ମହାଦେବ। ଭୋଲେ ବାବା। www.com Bhole ବାବା ୱେଲକମ୍। ଇ ରାସ୍ତା ଚୁକବାର। ଆମର ଗାଡ଼ି ନାଇଁ ଚୁକୁଛେ ନା। ଦୁଇ ଗିୟର, ଦୁଇ ଗିୟର ବାବା, ଦୁଇ ଗିୟର, ଦୁଇ ଗିୟର ନା। ଦୁଇ ଗିୟର ନା ରେ ବାବା। ଏ ବାବା, ବାବା। ଏ, ସେ ଧରିଆ। ବ୍ରେକ୍ ନାଇଁ ଲାଗବା। ହଁ, ଚାଲ୍। ଇଟା ରାସ୍ତା ନାଇଁ ସେ ବାବା, ହଁ। ହଁ? ହେଟା ରାସ୍ତା ଏ, ସିଢ଼ି ଥିଲା ଯେ। ଏଟା କାହା ଘର୍ କେ ଯାଉଛେ କି? ହଁ, କାହା ଘର୍ କେ ଯାଉଛୁଁ ଏନ୍ତା ଲାଗ୍ସି ଆମେ। ନାଇଁ, ନାଇଁ, ଇଟା ନାଇଁ ଏନ୍ତା ଲାଗ୍ସି। ଚାଲ୍ ତ, ଏଇ ଦେଖ। ଏ ବାବା, ରହ, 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 ରହ। ଯାଉଛେ, ଯାଉଛେ। ହଁ, ଚାଲ୍। ମାର, ମାର। ହଁ, କେତେ, କେତେ? ହଁ, ଏ ବସ, ଆରାମ ସେ। ହଁ, ହର ହର ମହାଦେବ। ହଁ। ଚାଲ୍, ଚାଲ୍। ଇଟା ବନ୍ଦ, ତିନିଟା ଲାଗୁଛି ବୋଲେ। ହେଁ? ଆମେ ଟିକେ ଆଇଡ଼ିଆ ନାଇଁ ଲଗେଇ ଜାନୁ। ଚାଲ୍, ଚାଲ୍, ଚାଲ୍। ହେ ଗାଡ଼ି, ହେଲୋ, ମୋର ଗାଡ଼ି ଯୁଗୁଛେ, ଆମର ଗାଡ଼ି ଯୁଗେ, ଚାଲ୍। ଗାଇସ୍, ବର୍ତ୍ତମାନ ଖେଟି ଗଲୁ ନା। ଚୁକଲା, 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 ଚୁକଲା। ଆରାମ ସେ ଚଲା ରେ ବାବା। ହଁ, ଏଟା କେନ୍ ଆଡ଼େ ଯାଉଛୁ? ଇଆଡ଼େ। ନାଇଁ, ନାଇଁ, ଠିକ୍, ଠିକ୍ ରାସ୍ତା, ଠିକ୍ ରାସ୍ତା। ତ ଗାଇସ୍, ସେଟା ଆମେ ବୁଲି ଯାଇଛୁଁ ହର ହର ମହାଦେବ ଯେନ୍ଟା ଷ୍ଟାଚୁ ଅଛେ, ତ ଲର୍ଡ଼ ଅଫ୍ ଶିବା। ତ ବହୁତ ଭଲ୍ ଲାଗଲା ଆସିକରି। ଆଉ ଆର୍ ଟିକେ ମଡିଫାଇ କଲେ ଆର୍ ମସ୍ତ ଲାଗ୍ବା। ଆଉ ଯେନ୍ଟା ଅଛେ ପୁରା ଯେନ୍ଟା କି ପାର୍କ ପାଖେ ଟିକେ ଟିକେ କରସନ୍, ହେନ୍ତା କଲେ ଆର୍ ମସ୍ତ ଲାଗ୍ବା। ଆରୁ ବର୍ତ୍ତମାନ ଇଟା ଆମେ ତ ଖୁବ୍ ଦୂର ଆଇଛୁଁ, ବୋଲେ 35 କିଲୋମିଟର ହେବା ଆଉ। ତ ହେଥିଲାଗି ଇଟା ଆମେ ବର୍ତ୍ତମାନ ଯିମୁ ନା। ଆଉ ବିୟୁଟି ଦେଖିଥିବ କେତେ ସୁନ୍ଦର ଅଛେ, ମସ୍ତ ଦିଶୁଛେ। ଆର୍ ରାତି ଆର୍ ଖତରନାକ ଦିଶୁଥିବା ଏନ୍ତା ଲାଗୁଛେ, ଲାଇଟିଂ ଫାଇଟିଂ ହେଲା ବୋଲେ। ଆଉ କାଣା କହେମି ତମକେ? ଆଉ ଟିଟଲାଗଡ଼ ଫେମସ୍ ଯେନ୍ଟା କି ଆମର ଶିବରାତ୍ରି ହେସି, ତ ସେଦିନକେ ଆସ୍ମା, ତମକେ ଦେଖାମା ଆର୍ ଟିକେ ବହୁତ ଭଲ୍ କରି। ତ ଯିମା, ଚାଲ ଏବେ।